ଆମର୍ ଇ କୋଶଲ ମାଟିର କଳାକାର ମାନଙ୍କର ଭିଡିଓ ଦେଖବାର୍ ଲାଗି ମୋର୍ ଲଭଲି ଚ୍ୟାନେଲକେ ସବସ୍କ୍ରାଇବ କର। ଆରେ ପହେଲା ପହେଲା ଡାକୁଥିନି ଯେ ଦୌଡ଼ି ଆଉଥିଲା, ଦୌଡ଼ି ଆଉଥିଲା। ଆରେ କୁଆ ଚତୁର ହେଲା ଯେ ହେନ୍ତା କଥା। ବାବୁରେ, ମୁଇଁ ମୁଇଁ ବୋଲି ଯେନ୍ ଦେଖାକି ଗାଉଛୁ, ଭାଉକା ମାରୁଛୁ ରେ, ଫୁଟାନି ମାରୁଛୁ। ତୋର ତ ଭାଙ୍ଗିଯିବା ଲାଡ଼ ଗେଲଗା, ଗେଲଗା, ଗେଲ। ଏ ମନ ଜାନିଥା ରେ ଇଟା ମିଛ ମାଇକେନ ସଂସାର। ଏ ମନ ଜାନିଥା ରେ ଇଟା ଦୁଇ ଦିନିଆ ଖେଲ ଘର। ଆଜ୍ଞାମାନେ ଆସିକି ଯେ ଭାରତ ମୁଦ୍ରା ଅର୍ପଣ କରିଛନ୍ତି, ତାଙ୍କୁ ମା ସୁରେଶ୍ୱରୀ ମାହେଶ୍ୱରୀ ଘଣ୍ଟ ଘରେ ରଖିଥାନ୍ତୁ ଆନନ୍ଦ। ସେ ଆଜ୍ଞା, ଯେନ୍ ଆଜ୍ଞାମାନେ ଭାରତ ମୁଦ୍ରା ଅର୍ପଣ କରୁଛନ୍ତି, ତାଙ୍କୁ ଏ ରାଧାକୃଷ୍ଣ ସଦା ସର୍ବା ସୁଖମୟ ରଖିଥାନ୍ତୁ ଆନନ୍ଦ। ବାବୁରେ, ମଣିଷ ଜୀବନଟା କେତେ ଦିନ? ଆଜିର ଜୀବନ କାଲକେ ନି। ବାବୁରେ, କଥା ଥି ଅଛେ। ପଣ୍ଡିତ ମାନେ ଅବିବେକ ହୋଇବେ, ଜ୍ଞାନୀ ମାନେ ବେଶ୍ୟାପୁର। ପଣ୍ଡିତ ମାନେ ଅବିବେକ ହୋଇବେ, ଜ୍ଞାନୀ ମାନେ ବେଶ୍ୟାପୁର। କେହି କାହାରି ଜାତି କୁଳ ନ ମାନିଲେ ହୋଇଲେ ନି ଏକାକାର। ଇଟା କଳିଯୁଗ। ଏ କଳିଯୁଗରେ ଜାତି ଭେଦ କିଛି ନି ଥାଏ। ତ ବାବୁ, ପଣ୍ଡିତ ମାନେ ଅବିବେକ ହୋଇବେ, ଯେ ଅତି ପଣ୍ଡିତ ଦେଖେ ହେବା, ତାର ବିବେକଟା ହିଁ ତାହାକେ ଗର୍ବ କରିଦେବା। ଆରେ ପଣ୍ଡିତ ଯେତେବେଳେ ହେବୁ, ଯେତେବେଳେ ପଣ୍ଡିତ ଦେଖଉଥିଲେ ଲୋକ, ଯେ ଯେତେ ପାରଲେ ପଣ୍ଡିତ ମାନଙ୍କୁ ଦିଅ। ଏଭେ ସେ କାର୍ଡରେ ଲେଖି ଦଉଛନ୍ 501 ଟଙ୍କା ଦେଖୁଛନ୍। ପଣ୍ଡିତ ମାନେ ଅବିବେକ ହୋଇବେ, ତାକର ଜ୍ଞାନ ଆର୍ ଜ୍ଞାନ ହେଇ ନି ଥାଏ। ପଣ୍ଡିତ ମାନେ ଅବିବେକ ହୋଇବେ, ଜ୍ଞାନୀ ମାନେ ବେଶ୍ୟାପୁର। ଯେ ଅତି ଜ୍ଞାନୀ ଦେଖେ ହେସି, ତାର ବେଶ୍ୟା ପ୍ରକୃତି ଥିସି। ବାବୁରେ, ପଣ୍ଡିତ ମାନେ ଅବିବେକ ହୋଇବେ, ଜ୍ଞାନୀ ମାନେ ବେଶ୍ୟାପୁର। ବାବୁରେ, ବାବୁରେ, ଆମର ହର୍ଷିତ ଦୀପ ଆଜ୍ଞା ବେଲପଦର କିଛି ଭାରତ ମୁଦ୍ରା ଅର୍ପଣ କରିଛନ୍ତି। ତାଙ୍କୁ ମା ସୁରେଶ୍ୱରୀ ମାହେଶ୍ୱରୀ ଘଣ୍ଟ ଘରେ ରଖିଥାନ୍ତୁ ଆନନ୍ଦ। ତାଙ୍କ ଚଲାପଥରେ ପୁଷ୍ପ ବୃଷ୍ଟି କରନ୍ତୁ ଆନନ୍ଦ। ବାବୁରେ, କାହିଁ ଯେ ଜାଣିଛ? ଇ ମନୁଷ୍ୟ ଜୀବନଟା ଦୁଇ ଦିନ, ଜନ୍ମ ହେମା ଦିନେ ଆର୍ ମରମା ଦିନେ। ଆମେ ଭାବୁଛୁ 80 ବରଷ ଜିଇଗନି। ଆରେ ବାବୁ, 80 ବରଷ ଜିଇଛୁ ନୁହେଁ ସେ। ଶାସ୍ତ୍ର ନିୟମରେ ଜନ୍ମ ହେଲୁ ଗୁଟେ ଦିନ ଆର୍ ମରବୁ ଗୁଟେ ଦିନ। ବାବୁରେ, ଆର୍ ମଣିଷ ଜୀବନରେ ଦୁଇ ଦିନିଆ। ଆରେ ମନୁଆ, ଇ ମାଟିର ପିଣ୍ଡ ଦିନେ ଇ ମାଟି ମିଶି ଯିବା ରେ, ତୁଇ ତ ହେଲୁ ଦୁଇ ଦିନର କୁନୁଆ। ବାବୁରେ, ଇ ମାଟିର ପିଣ୍ଡଟା ମାଟି ହିଁ ମିଶବା। ଜାନଛୁ କି ନି? ହେଲେ ଆମେ ଦୁଇ ଦିନର କୁନୁଆ, ସେଟା ଲୋକ ଶୁନି ପାଇବା। ବିବେକ ହରେଇ ଦଉଛନ୍। ହେ ବାବୁରେ, ଦେଖଲା ଜିନିଷ ବି, ଖାଇଲା ଜିନିଷ ବି ଲୋକ ପାସରି ଦଉଛନ୍। ହଁ, ଦେଖି ଦେଖିକିରି ବେଡ଼ା ହଉଛୁ ପରେ ଆଜିକାଲି ବୋ। ବାବୁରେ, ମଣିଷ ଜୀବନରେ ଦୁଇ ଦିନିଆ, ଆରେ ମନୁଆ, ମାଟିର ପିଣ୍ଡ ଦିନେ ମାଟି ମିଶି ଯିବା ରେ, ହେବୁ ଦୁଇ ଦିନର କୁନୁଆ। ବିପିନ ବୋଲୁଛେ ଜାନିଥା ରେ ମନ, ବୁଝିଥା ରେ ମନ, ତୁଇ ଶୁଣୁଥା ରେ ମନ। ଏ ଦିନେ ଭାଙ୍ଗି ଯିବା ଲାଡ଼ ଗେଲଗା, ଗେଲଗା, ଗେଲ। ଏ ମନ ଜାନିଥା ରେ ଇଟା ମିଛ ମାୟାର ସଂସାର। ଏ ମନ ଜାନିଥା ରେ ଇଟା ଦୁଇ ଦିନିଆ ଖେଲ ଘର। ବାବୁରେ, ଆମର ସେ କୃପା ସିନ୍ଧୁ ଆଜ୍ଞା ଆସି କିଛି ଭାରତ ମୁଦ୍ରା ଅର୍ପଣ କରିଛନ୍ତି। ତାଙ୍କୁ ମା ସୁରେଶ୍ୱରୀ, ମା ମାହେଶ୍ୱରୀ ଘଣ୍ଟେ ଘରେ ରଖିଥାନ୍ତୁ ଆନନ୍ଦ। ସେ ଆଜ୍ଞା ମଧ୍ୟ ତାଙ୍କର କଣ୍ଟାକ୍ଟରେ ହିଁ ଆମେ ଏନିକି ଆସିପାରିଛୁ। ଆର୍ ସେ ଆଜ୍ଞାଙ୍କର, ତାଙ୍କର ଯୋଗାଯୋଗରେ ମଧ୍ୟ ଆମେ ଏଇ ପବିତ୍ର ମାଟିକେ ମାଡ଼ି ପାରିଛୁ। ତ ବାବୁ, ତ ସେ ଆଜ୍ଞାକୁ ମା ସୁରେଶ୍ୱରୀ, ମା ମାହେଶ୍ୱରୀ ଘଣ୍ଟ ଘରେ ରଖିଥାନ୍ତୁ ଆନନ୍ଦ। ଆଉ ଏକ ବାର ହରି ହେ ବ୍ରଜେନ୍ଦ୍ର ବିହାରୀ ବ୍ରହ୍ମାଣ୍ଡନ, ଆର୍ ଯମ ଭଗ୍ନୀ କୂଳେ ବିଜେ ମୋହନ। ବ୍ରଜେନ୍ଦ୍ର ବିହାରୀ ବ୍ରହ୍ମାଣ୍ଡନ, ଯମ ଭଗ୍ନୀ କୂଳେ ବିଜେ ମୋହନ। ଆହା ବଂଶୀ ଧରି ବସି କଦମ୍ବ ଡାଳେ, ଆଗେ ବଂଶୀ ଧରି ବସି କଦମ୍ବ ଡାଳେ। ଆର୍ ଗୋପୀକୁ ଦେଖିଲେ ଯମୁନା କୂଳେ ଯେ ନିମସ୍ତ୍ରେ କରନ୍ତି ସ୍ନାନ। ରାଧା ରୂପ ଦେଖି କାମେ ହୋଇ ଦୁଃଖୀ ନାରାୟଣ ନାରାୟଣ ହେ। ହରି ବିଚାର କରନ୍ତି ମନ ଶ୍ୟାମ ଘନ ହେ। ବାବୁରେ, ଆଜି ଯମୁନା କୂଳରେ କଦମ୍ବ ମୂଳରେ ମୋର୍ ମାଇକେ ଦେଖିଲେ ବୋଲେ ମୋର୍ ମନଟା ଠିକ୍ ନାଇନ। କେନ୍ତା ଲାଗୁଛେ? କେନ୍ତା ଲାଗୁଛେ ବୋଲଛ? ହଁ, ହଁ। କେନ୍ତା କେନ୍ତା ଲାଗୁଛେ? ହଁ, କେନ୍ତା କେନ୍ତା ଲାଗୁଛେ? ମୋର୍ ମୁଡ୍ ଫା କରୁଛେ, ଝାଲ ଦେଇ ଦେଉଛେ ଗାଁ। ଏ ରାଧାର ଚନ୍ଦ୍ର ବଦନ ଝୁଲୁଛେ। ଆଚ୍ଛା, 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 ଆଚ୍ଛା। ବାବୁରେ, ଆଖି ନେ ଝୁମୁରା ଲାଗା ନୁରା ନୁରା ରେ, ଲାଗା ନୁରା ନୁରା। ବିଲକୁଲ ନାଇଁ ଲାଗବାର ଝୁମୁରା। ଏ ଦେଖିଲେ ବରା ଚୋଖା ଲାଗୁଛେ, ଲାଗୁଛେ, ଲାଗୁଛେ। ଏ ରାଧାର ଚନ୍ଦ୍ର ବଦନ ଝୁଲୁଛେ। ହେନ୍ତା ଲାଗୁଛେ। ବାବୁରେ, ମୁଡ୍ ମୋର୍ ଫା କରୁଛେ, ଝାଲ ଦେଇ ଦେଉଛେ ଗାଁ, ରାଧା ଚନ୍ଦ୍ର ବଦନ ଝୁଲୁଛେ। ମୁଡ୍ ମୋର୍ ଫା କରୁଛେ, ଝାଲ ଦେଇ ଦେଉଛେ ଗାଁ, ରାଧାର ଚନ୍ଦ୍ର ବଦନ ଝୁଲୁଛେ। ଆଖି ନେ ଝୁମୁରା ଲାଗା ନୁରା ନୁରା ରେ, ଲାଗା ନୁରା ନୁରା। ଆଖି ନେ ଝୁମୁରା ଲାଗା ନୁରା ନୁରା ରେ, ଲାଗା ନୁରା ନୁରା। ଏ ଦେଖି ବରା ଚୋଖା ଲାଗୁଛେ, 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 ରାଧାର ଚନ୍ଦ୍ର ବଦନ ଝୁଲୁଛେ। ମୁଡ୍ ମୋର୍ ଫା କରୁଛେ, ଝାଲ ଦେଇ ଦେଉଛେ ଗାଁ, ଦେଖ ତ ରାଧାର ଚନ୍ଦ୍ର ବଦନ ଝୁଲୁଛେ। ବାବୁରେ, ମୋର୍ ମା ତ ଦେଖୁଛୁ ଛୋଟ୍ ଜୀବନୀ ଏନ୍ତା ଟିକେ। ମୋର୍ ଟିକେ ଯଦି କାଣା ହେଇଗଲା ବୋଲେ ମୋର୍ ମା କାଁ ହେଇଗଲା ବୋଲସି। ଏଁ? ମୋର୍ ମା କାଁ କଲା ଜାନଛ? ଆରେ ମୋର୍ ମା ଦେଖାଲା କାହାକେ ଜାନଛ? ଗୁନିଆ ଗୁଟେକେ। ହଁ, ଆମର୍ ଗୋପପୁରେ ଗୁନିଆ ଗୁଟେକେ ଦେଖାଲା। ଆରେ ଗାଁର୍ ଗୁନିଆ ବଲା ଇଟା ପଙ୍ଗା ନଶା ହୋଇଛେ। ମୋର୍ ମାର୍ ଜୀବନ ଆର୍ ଛାଡ଼ି ଯାତା ନି। ହେଲେ ମୋର୍ ବୁଆ ସହି ନି ପାରଲା। ମୋର୍ ବୁଆ ବୈଦ୍‌କେ ଦେଖାଲେ ଯେନ୍ତା ହେମେଲିଆ ହେଇଛେ। ହେମେଲିଆ ନାଇଁ ହୋ, ମ୍ୟାଲେରିଆ ବୋଲବ। ଏ ହେ, ଠିକ୍ କହେଲି ରେ ବାପର୍ ପୁଅ। ଯେ ବାବୁରେ, ମୁଇଁ ମ୍ୟାଲେରିଆ, ହେମେଲିଆ, ମୁଇଁ ନି ଜାନେ ହୋ। ଛୁଆ ଲୋକ୍। ବାବୁରେ, ଆର୍ ଗାଁର୍ ଗୁନିଆ ବଲା ଇଟା ପଙ୍ଗା ନଶା ହେଇଛେ। ଆର୍ ବୈଦ୍‌କେ ଦେଖାନୁ ଯେନ୍ତା ମ୍ୟାଲେରିଆ ବଢ଼ିଛେ। କେନକେ ଯିମି କାଁ କରମି, କେନକେ ଯିମି କାଁ କରମି, କେନକେ ଯିମି କାଁ କରମି। ଆର୍ କେନକେ ଯିମି କାଁ କରମି, କେନକେ ଯିମି କାଁ କରମି, କେନକେ ଯିମି କାଁ କରମି। ଏ ବୁଦ୍ଧିମାନ ନାଇଁ ଦିଶୁଛେ, ଦିଶୁଛେ। ରାଧାର ଚନ୍ଦ୍ର ବଦନ ଝୁଲୁଛେ। ମୁଡ୍ ମୋର୍ ଫା କରୁଛେ, ଝାଲ ଦେଇ ଦେଉଛେ ଗାଁ। ଦେଖ ତ ରାଧାର ଚନ୍ଦ୍ର ବଦନ ଝୁଲୁଛେ। ବାବୁରେ, ଏ ପ୍ରକାର ମତେ ହେଲା ବେଲୁ, ମୋର ମାଇକେ କେନ୍ତା କଲେ ପାଇ ପାରମି, ସେଇ ଉପାୟ ଟିକେ ବତ, ବତ। ବାବୁରେ, ତ ମୋର ମାଇକେ କେନ୍ତା କଲେ ପାଇ ପାରମି, ସେଇ କଥା ମତେ ଟିକେ କହ। କିଏ ବାବୁ? ହଁ। ହେଟା ଆମର ଦ୍ୱାରା ନାଇଁ ହେଇପାରେ ବାବୁ। କାର ଦ୍ୱାରା ହେବା? ହେଟା ସେ ଦୂତୀ ସଜନୀକେ ଡାକ। ଆମର ଦୂତୀ? ହଁ। ଗୋପପୁର ତ? ଗୋପପୁର ସେ ଉଦ୍ଧବର ମାକେ। ଉଦ୍ଧବର ମା। ହଁ, ହଁ। ହେ ତ ଆମର କଥା ନାଇଁ କାଟବାର କେବେ। ତାହେଲେ ଦୂତୀକେ ଡାକ ଦେମା। ଡାକି ଦିଅ। ଦୂତୀକେ ଡାକି ଦେଲେ ଆସବେ। ସିଓର। ସତେ ଆସବେ। ହଁ, ହଁ। ଆସ ଗୋ, ହେ ଆସ, ଆସ ଗୋ, ଆସ, ଆସ ମୋର ଦୂତୀ। ଆଜି ଯମୁନା କୂଳରେ ଯାହା ଘଟିଛେ ରେ, ଯାହା ଘଟିଗଲା। ଆଜି ଯମୁନା କୂଳରେ ଯାହା ଘଟିଗଲା ଗୋ, ଯାହା ଘଟିଗଲା। ବାବୁରେ, ମୁଇଁ ତ ହେତେ ଦେଲେ ଭରମି ଦେଉଛେ ରାତି ଗୋ। ନାଇଁ କହନ ସଖା, ଭରମି କରି ଢା ହେଇ ଖଟେ ପଡ଼ସି। ତଲୁ ଖଟେ ପଡ଼ସି। ହଁ। ତଲେ ଶୁଇଥିସି, ଆର୍ ମାର୍ ଭରମି ଦେନି ବେଲେ ବିଲା ଖଟକେ ପଲେଇ ଯାଏସି। ହୟ, ହୟ, ବାବୁରେ, ମୁଇଁ ତ ଭରମି ଦେନି ରାତି ସପନା ଗାଛି ଗୋ। ଆସ ଗୋ, ଆସ, ଆସ ଗୋ, ଆସ, ଆସ ମୋର ଦୂତୀ। ବାବୁରେ, ଆର୍ ଯମୁନା କୂଳରେ ଯାହା ଘଟିଛେ ଗୋ, ଯାହା ଘଟିଗଲା। ଯମୁନା କୂଳରେ ଯାହା ଘଟିଗଲା ରେ, ଯାହା ଘଟିଗଲା। ମୁଇଁ ତ ହେତେ ଦେଲେ ଭରମି ଦେଉଛେ ରାତି ଗୋ। ମୁଇଁ ତ ହେତେ ଦେଲେ ଭରମି ଦେଉଛେ ରାତି। ଆସ ଗୋ, ଆସ, ଆସ ଗୋ, ଆସ, ଆସ ରେ ଆସ, ଆସ ମୋର ଦୂତୀ। ହେ ବାବୁରେ, କାଣା ହେଇଛେ ଜାନଛ? ଆରେ ଧାଜକରୀରେ କଲି ଅଟା ଗୋ, ମତେ ଦେଖି କାଣା ଭାବୁଥା ରେ, ଦେଖି ମୁଲୁର ମୁଲୁର ହସୁଥା। ଏ ପାରିଥିଲା ଯେ ଢଲିଆ ଖୁସା ଗୋ, ଗୁଲାପ ଫୁଲଟା ବେଟ ନାଗୁଥା ରେ, ପତ୍ରୀ ମାଲି ତାର ଛଲ କରୁଥା। ତାର ବିନା ଧନ ନାଇଁ ବୁଝେ ମନ ଗୋ, ନାଇଁ ବୁଝେ ମନ। ତାର ବିନା ଧନ ନାଇଁ ବୁଝେ ମନ ଗୋ, ନାଇଁ ବୁଝେ ମନ। ହେ ଯଦି ହଁ କରତା ବଲା, ତାର ଘରେ ମୁଇଁ ହଲିଆ ରହତି ଗୋ। ହେ ଯଦି ହଁ କରତା ବଲା, ମୁଇଁ ତାକେ ରାନୀ ବନାତି। ହଁ। ନାଇଁ, ନାଇଁ, ତାହାକେ ବୁଝେ। ହେ ଯଦି ହଁ କରତା ବଲା, ମୁଇଁ ରାନୀ ବନାତି ଗୋ। ଆସ ଗୋ, ଆସ, ଆସ ଗୋ, ଆସ, ଆସ ରେ ଆସ, ଆସ ମୋର ଦୂତୀ। ବାବୁରେ, ଆଗ ସାଙ୍ଗ ସାଥିର ଭାରି ରେ ଥାଗି ଗୋ, ମୁଲକି ହସେ ମୋର ରାଧିକା ଲାଗି ରେ, ଭାବୁଛେ କାଁ ମୋର କର୍ମେ ନାଇଁ। ଆସ ଦୂତୀ ଗୋ ଆନବ ଯାଗି ରେ, ନାଇଁ ହେଲେ ମୁଇଁ ନାଇଁ ପାରା ରଖି ଗୋ, କାହାକେ କହେମି କଥା ଯାଇ। ଉଗ୍ରସେନ ବସି ଗୋ, ଉଗ୍ରସେନ ବସି ରେ, ଉଗ୍ରସେନ ବସି। ଉଗ୍ରସେନ ବସି ଗୋ, ଉଗ୍ରସେନ ବସି ରେ, ଉଗ୍ରସେନ ବସି। ଏ ଧନ ଉଗ୍ରସେନ ବସି ଭାବୁଛେ ରାତି ଗୋ। ଆରେ ଆସ ଗୋ, ଆସ, ଆସ ଗୋ, ଆସ, ଆସ ମୋର ଦୂତୀ। ବାବୁରେ, ଏନ୍ତା କରି ଯେତେ ଡାକଲେ ବି ନାଇଁ ଆସନ୍। ଟିକେ ଭଡ଼ଭଡ଼େ କେ ଡାକ ଯେ, ତଡ଼ବଡ଼େ କିଲେ ଆବେ। ହଁ, ହଁ, ହଁ। କାଣା ହେଇଗଲା ଦୂତୀ କେ ମୋର୍, କାଣା ହେଇଗଲା? ବାବୁରେ, ଆରେ ପହେଲା ପହେଲା ଡାକୁଥିଲି ଯେ ଦୌଡ଼ି ଆସୁଥିଲା, ଦୌଡ଼ି ଆସୁଥିଲା। ଆରେ ଦୁଇ ନମ୍ବର ଥର ଡାକଲି ଯେ କଦମ ତଲକେ ଆଲା, କଦମ ତଲକେ ଆଲା। ଏ ଦେଖୁଲି, ଯାଇ ଦେଖିଲେ ଏ ବଡ଼ା ଇଗ୍ନୋର ମାଇଲା। ଯେତେ କଲ୍ କଲେ, ମେସେଜ କଲେ, ଦୂତୀ ରିପ୍ଲାଏ ନାଇଁ ଦେଲା। କାଣା ହେଇଗଲା ଦୂତୀ କେ ମୋର୍, କାଣା ହେଇଗଲା? ବାବୁରେ, ଆରେ ପହେଲା ପହେଲା ଡାକୁଥିଲି ଯେ ଦୌଡ଼ି ଆଉଥିଲା, ଦୌଡ଼ି ଆଉଥିଲା। ଦୁଇ ନମ୍ବର ଥର ଡାକଦେଲି ଯେ କଦମ ତଲକେ ଆଲା, କଦମ ତଲକେ ଆଲା। ଏ ଦେଖୁଲି, ଯାଇ ଦେଖିଲେ, ଏ ଦେଖୁଲି, ଯାଇ ଦେଖିଲେ, ଏ ବଡ଼ା ଇଗ୍ନୋର ମାଇଲା। ଯେତେ କଲ୍ କଲେ, ମେସେଜ କଲେ, ରିପ୍ଲାଏ ନାଇଁ ଦେଲା। କାଣା ହେଇଗଲା ଦୂତୀ କେ ମୋର୍, କାଣା ହେଇଗଲା? କାଣା ହେଇଗଲା? କାଣା ହେଇଗଲା? ଏ କାଣା ହେଇଗଲା ଦୂତୀ କେ ମୋର୍, କାଣା ହେଇଗଲା? ବାବୁରେ, ଦୂତୀ ଘରେ ସବୁ ମନୁ ହେନ୍ତା କରସନ୍, ଆର୍ ଆମର୍ ଡାକ୍ ନି ଶୁନବାର୍। ଆରେ ବାବୁ ସୁନା ବୋଲି କହି କହି କରି, ଇ ସଜନୀ ରେ ସଜନୀ। ଆରେ ମଉକା ଦେଖି ମୋର୍ ଫାଇଦା ଉଠାଲା। ହଁ, ହଁ। ରାନୀ କରି ଯେତେ ରଖିଥିଲି ଦୂତୀକେ, ଯତନ ଥି ରେ ଯତନ ଥି। ଆରେ ଦୁହି ଗାଲେ ଚୁନା ଲଗେଇ ଦେଲା। ହଁ, ହଁ। ଏ ଦେଖୁଲି, ଯାଇ ଦେଖିଲେ, ଏ ଦେଖୁଲି, ଯେନେ ଡାକଲେ, ବିଲକୁଲ ନାଇଁ ତ ଗଲା। ଯେତେ କଲ୍ କଲେ, ମେସେଜ କଲେ, ରିପ୍ଲାଏ ନାଇଁ ଦେଲା। କାଣା ହେଇଗଲା ଦୂତୀ କେ ମୋର୍, କାଣା ହେଇଗଲା? ଏ କାଣା ହେଇଗଲା? କାଣା ହେଇଗଲା? କାଣା ହେଇଗଲା ଦୂତୀ କେ ମୋର୍, କାଣା ହେଇଗଲା? ଏ କାଣା ହେଇଗଲା ଦୂତୀ କେ ମୋର୍, କାଣା ହେଇଗଲା? ବାବୁରେ, ଆର୍ ଆସର କପା ଦୂତୀ କା ନାରୀ, ଆର୍ ସ୍ୱର୍ଗର ନାରଦ ଥିଲେ ଯେପରି। ଆଗ ସ୍ୱର୍ଗ ଭଲ ମନ୍ଦ ତାଙ୍କୁ ଜଣା, ଆ ସ୍ୱର୍ଗ ଭଲ ମନ୍ଦ ତାଙ୍କୁ ଜଣା। ଗୋପର ବାରତା ଜାଣିଛ ସିନା ଗୋ ଶତ୍ରୁ ହେଲା କାମବାଣୀ। ଆର୍ ବହନରେ ଆଶା ଦୂତୀ ଚତୁରୀ, ଦୂତୀ ଚତୁରୀ, ଦୂତୀ ଚତୁରୀ। ମତେ ଅନଙ୍ଗ ହେଲା ଭଗାରୀ ଦୂତୀ ଚତୁରୀ। ସଖା, ଯଦି ଦୂତୀ ଘରେ ଆସବେ, ତୁମେ କିଏ ଗୁଟେ ଡାକୁଥିଲା ବୋଲେ କାଁ ବୋଲବେ ଜାନଛ? ତମର ଗୋପପୁର ସେଇ ଚୁଲବୁଲି। ସେ ଚୁଲବୁଲିକେ କହେବ। ଚୁଲବୁଲି। ଗୋପପୁର ସମର କୁନୁ ମୁନୁ, ହଁ, ହଁ। ସୁରୁ ବାବୁ, ହଁ। ବାଙ୍କଚୁଲିଆ, ମଜୁର ଚୁଲିଆ, ଆଚ୍ଛା, ଆଚ୍ଛା। ତୁମର ସେ ବଇଁଶୀ ଫୁର ଫୁର ଫୁକୁ, ହଁ, ହଁ। ସେ ବାବୁ ଡାକୁଥିଲେ ବଲବ। क्या बात! ନାଇଁ କି? ହଁ। ଆରେ ଯାଇ ଫୁଲ ରେ, ଯାଇ ଫୁଲ, ଆରେ ଥାଲିରେ ଭାଙ୍ଗିଲି ପାନ, ଥାଲିରେ ଭାଙ୍ଗିଲି ପାନ, ଯାଇ ଫୁଲ, ଥାଲିରେ ଭାଙ୍ଗିଲି ପାନ। ଆରେ ଯାଇ ଫୁଲ ରେ, ଯାଇ ଫୁଲ, ଥାଲିରେ ଭାଙ୍ଗିଲି ପାନ। ସତେ ଯାଇ ଫୁଲ, ଥାଲିରେ ଭାଙ୍ଗିଲି ପାନ। ରାଧାର ଲାଗି ମନ କା ଛନ ଛନ, ରାଧାର ଲାଗି ମନ କା ଛନ ଛନ। ଯାଇ ଫୁଲରେ, ସତେ ଯାଇ ଫୁଲ, ସମିଆ ବିତି ଗଲାନ। ଆହା ଯାଇ ଫୁଲ, ସମିଆ ବିତି ଗଲାନ। ଆରେ ମୋର ଧନ ହଲଦିଆ ମୁନା, ଆରେ ମୋର ଧନ ହଲଦିଆ ମୁନା, ଯାଇ ଫୁଲରେ, ଆହା ଯାଇ ଫୁଲ ଦେତେ, ଆରେ ଦେଲେ ଦେମି ଯୁଡ଼େ ଚୁମା। ଆରେ ସତ ଯାଇ ଫୁଲ ଦେତ କେ ଯୁଡ଼େ ଚୁମା। ଆରେ ମୋର ଧନ ହୁଦିଆ ଜନ, ଆରେ ମୋର ଧନ ହୁଦିଆ ଜନ, ଯାଇ ଫୁଲରେ ରାତି ଭେଟୁଛେ ସପନ। ସତ ଯାଇ ଫୁଲ ରାତି ଭେଟୁଛେ ସପନ। ଆରେ ମୋର ଧନ କୁହିଲା ଛତି, ଆରେ ମୋର ଧନ କୁହିଲା ଛତି, ଧନ ମାଲିରେ ଭର୍ମି ଥିନି ଗଲା ରାତି। ତମକୁ ଗୋ ସୁନା ଭର୍ମି ଥିନି ଗଲା ରାତି। ଆରେ ମୋର ଧନ ପୁଚୁଡ଼ି ସେମି, ଆରେ ମୋର ଧନ ପୁଚୁଡ଼ି ସେମି, ଯାଇ ଫୁଲରେ ବିହା ହେଲେ ତୋତେ ହେମି। ସତ ଯାଇ ଫୁଲ ବିହା ହେଲେ ତୋତେ ହେମି। ସତ ଯାଇ ଫୁଲ ବିହା ହେଲେ ତୋତେ ହେମି। ଆରେ ମୋର ଧନ କୁହା ବାଗନ, ଆରେ ମୋର ଧନ କୁହା ବାଗନ, ଯାଇ ଫୁଲରେ ମତେ ନାଇଁ ଗାଲି ଦେବନ। ସତ ଯାଇ ଫୁଲ ମତେ ନାଇଁ ଗାଲି ଦେବନ। ମତେ କହୁଛ ବୋଲି ନାଇଁ ଦେବ ଗାଲି। ମତେ କହୁଛ ବୋଲି ନାଇଁ ଦେବ ଗାଲି। ଗାଲି ଦେଲେ ଦେବ ହୋ ତମେ ପଛେ ପଛେ। କଥୁ ଖାଉଥିବ ଗିଲି ଗିଲି। କଥୁ। ବାବୁରେ, ଆରେ ମତେ କହୁଛ ବୋଲି ନାଇଁ ଦେବ ଗାଲି। ଆରେ ମତେ କହୁଛ ବୋଲି ନାଇଁ ଦେବ ଗାଲି। ଯାଇ ଫୁଲରେ ପଛେ ମାରୁଥିବ ଭାଲି। ସତ ଯାଇ ଫୁଲ ପଛେ ମାରୁଥିବ ଭାଲି।